ଜୁହାର, ଇଟା ଆଜିର ଭିଡିଓ ଥିଲା। ମାନେ ଆଜ୍ ହଉଛେ ବୁଧବାର, ତ କେଭେ ଅପଲୋଡ୍ ହେବା ଯେ ନାଇଁ ଜାନି, ଭେଲ୍ କାଏଲ୍ ହେଇପାରେ। ତ ଆଜି ମୁଇଁ ଦୁଇଟା ଭିଡିଓ ହେନ୍ତେ ଦେଇଦେଲିନ, ବହୁତ ନାଇଁ ଦଉଥାଇ 2-3 ଦିନ ହେଲାନ। ତ ଇଟା ମୁଇଁ ସକାଲୁ ସକାଲୁ ଆଜ୍ ଜଲ୍ଦି ଉଠି ପଡ଼ିଥିଲି 6:30ନୁ। ତ ଇ ବି ଉଠିଥିଲାନ, ମୋର୍ ଭାଇ ଇଟା ଯାଉଛେ ମୁଭି ଦେଖି ଆଜି। ସିଆଡ଼ୁ ସେ ମାଉସୀ ଝି ବି ଆଉଛେ, ମୋର୍ ବହେନ୍। ତ ଦୁଇଟା ମିଶିକରି ଇଟା ମୁଭି ଦେଖି ଯାଉଛନ୍। କେନ୍ତା ତାର୍ ଫେସ୍ କରୁଛେ, କହେଲି ତ ଭିଡିଓ କରୁଛେଁ ବୋଲି, ହେଇକିଲେ ସେ ହେନ୍ତା ହିଁ କରୁଥିଲା। ତ ସେ ଖାଇକରି ଇଟା ଯିବା ମୁଭି ଦେଖି ସକାଲୁ ସକାଲୁ। ଆଉ ତମର୍ ଆଡ଼େ ସବ୍ କେନ୍ତା ଖରା ହଉଛେ, ସମସ୍ତେ କହେବ ମତେ କମେଣ୍ଟରେ। ଆମର୍ ସମ୍ବଲପୁରରେ ତ ଏତେ ଜୋର୍ ଖରା ହଉଛେ, ମାନେ ବାହାରି ବି ନାଇଁ ହେବାର୍। 7 ବାଜଲେ କେତେ ଜୋର୍ ଖରା ହେଇଯାଉଛେ ଯେ ପୁରା ନିଆଁ ବର୍ଷା ମେତାର୍। ଏଇଟା ମୁଇଁ ଆଜି ଦେଖାମି ଆମର୍ ବାରିଆଡ଼େ କାଣା କାଣା ଅଛି, ମୋର୍ ବାବାଙ୍କର ବାରିଆଡ଼େ। ଏଇଟା ସପେଟା ମୁଇଁ ଦେଖେଇଥିଲି ଆଗର୍ ଭିଡିଓରେ। ତ ଏଇଟା ସପେଟା ଗଛ୍ ଅଛେ। ଆଗକେ ଆଗକେ ଦେଖତେ ଯାଉଁ, କେତେ ସାରା ଆମ୍ ଗଛ୍ ଅଛେ, ମାନେ ସବୁ ପ୍ରକାର ଆମ୍ ଗଛ୍। କଞ୍ଚା ସୁଆଦିଆ ଅଛେ, ଲେତି ଅଛେ, ତାପରେ ସେ ବାଇଗନ୍ ପଲି କାଁ କାଣା କହେସନ୍ ଯେ ହେଟା ଅଛେ। ଏଇଟା ସବୁ ମାନେ ଇଆଡ଼େ ବାରିଆଡ଼େ ଖାଲି ବାଇଗନ୍ ପଲି ହିଁ ଅଛେ। ମୁଇଁ ଯେତେ ଦେଖାମି, ଏବେ ତ ଛୋଟ୍ ଛୋଟ୍ ହେଇଛେ, ଜୁନ୍ ମାସ୍ ଆଡ଼େ ଇଟା ବାହାରିସି। ଫେର୍ ବି ମୁଇଁ ନାଇଁ ଯାଏ ଭିତରକେ କହୁଥିଲି, ମତେ ଟିକେ ସାପ୍ ଡର୍ ଲାଗ୍ସି। କହୁଥିଲେ ତ ସାପ୍ ଗୁଟେ ବୁଲୁଛେ ବୋଲିକରି, ହେକିଲେ ମୁଇଁ ନାଇଁ ଆସେ ବୋଲୁଥିଲି, ଫେର୍ ଯାଏସିଁ କହେଲି। ତ ଇଟା କେତେ ପାଖେ ପାଖେ ଅଛେ ସବୁ। ଆଜି ତ ଦୁଇଟା ମୂଷା ଖାଇ ଦେଇଥିଲା, ୱେଷ୍ଟ ହେଇଗଲା ଦୁଇଟା ପୁରା। ତ ଆଗକେ ଚାଲନ୍ ଦେଖମା ଆମ୍ ଗଛ୍ ମାନେ କେନ୍ତା କେନ୍ତା ଆମ୍ ଅଛେ ଯେ ବାରିଥିନ୍। ସବ୍ ପରମାନପୁରକେ ଆଏଲେ ଇନକେ ପଲେଇ ଆଏବେ ଆମ୍ ଖାଇ, ଯେନ୍ ମାନେ ଆଏବେ ସମ୍ବଲପୁରକେ ବୁଲି ନା, ପରମାନପୁରକେ ବି ପଲେଇ ଆଏବେ ଆମ୍ ଖାଇ। ବାଣ୍ଟି ଦେସନ୍ ସବକେ, ମାନେ ଏତେ ସାରା ହେସି ଯେ। ଇଟା ଲିଚି ଗଛ୍ ଏ, ନାଇଁ ହେଇ, ତାର୍ ସିଜନ୍ ବୋଧେ ଇଟା ନୁହେଁ, ହେଥିର୍ ଲାଗି କି ଇଟା ଆଏ ତାର୍ ସିଜନ୍। ସାବିତ୍ରୀ ବ୍ରତ ମାନକୁ ତ ହେଇଥିସି ନା। ତ ଇଟା ବାଇଗନ୍ ପଲି ଆମ୍ ମାନେ ପୁରା ଛୋଟ୍ ଛୋଟ୍ ହେଇଛେ, ଇଟା ବାହାରି ଗଲାନ ଯିବାର୍ ଲାଗି ସ୍କୁଟି ଥିନ୍। ତାପରେ ଇଟା ମୁଇଁ ପଲେଇ ଆଏଲି ବାହାରକେ। ପୁରା ରୋଡ୍ ସାଇଡ୍ରେ ଘର୍ ଅଛେ। ତ ଇଟା ମୁଇଁ ଯେନ୍ ଇହାଦେ ଯେନ୍ ଦେଖାମି ନା ଗଛ୍ଟା, ସେ ଗଛ୍ ହଉଛେ ଲେତି। ପୁରା ଛୋଟ୍ ଛୋଟ୍ ହେଇଛେ, ତଲେ ବହୁତ୍ ସାରା ପଡ଼ି ବି ଯାଇଛେ। ଲେତି ଇଟା ପୁରା ଲଦି ହେଇଛେ ଗଛେ। ତାପରେ ଛୋଟ୍ଟେ ଆମ୍ବୁରେ କରିଛନ୍, ବେଲେ ବାଡ଼ା ଫାଡ଼ା ଦେଇକରି। ସେନୁ କଞ୍ଚା ସୁଦିଆ ଆମ୍ ଅଛେ, ସେନୁ ବି ବାଇଗନ୍ ପଲି ଗଛ୍ ଅଛେ। ଏଇଟା ମୁଇଁ ଟିକେ ଫଟୋ ଉଠେଇଦେଲି। ତାପରେ ମୁଇଁ ଭିତରକେ ନାଇଁ ଯାଏ କହେଲି। ତାପରେ ଇନୁ ଇଟା ଦେଖେଇ ଦଉଛେ ନ। ପୁରା ତଲେ ଶୁଇକରି ହିଁ ତୁଲି ଦେବେ ନ, ଯେନ୍ତା ହେଇଛେ ଯେ ଦେଖଲେ ଲୋଭ୍ ଲାଗିଯାଉଛେ। ଏକା ତୁଲି ନାଇଁ ପାର, ନାଇଁ ପାଚବାର୍ ତ କିଛିଟା ଖାଇ ବି ନାଇଁ ହୁଏ, ମାନେ କେଁ ଯେ ୱେଷ୍ଟ କରିଯିମା। ତାପରେ ଇଟା ମୁଇଁ ଟିକେ ଭାବଲି ରୋଡ୍କେ ଟିକେ ଦେଖେଇ ଦେସି, ଇଟା ଆଇଛନ୍ ସଫା କରବାର୍ ଲାଗି ବାସନ୍। ତ ତାପରେ ମୁଇଁ ଟିକେ ବାହାରକେ ପଲେଇ ଗଲି ଦେଖାବାର୍ ଲାଗି। ଦେଖ ପରମାନପୁର, ମାନେ ସାମ୍ନାନୁ କିନି ଧନୁଯାତ୍ରା ହେସି। ତାପରେ ମୁଇଁ ଇଟା ଭିତରକେ ପଲେଇ ଆଇଲି। ତାପରେ ଇଟା ମୁଇଁ ଭିତରକେ ଆଇଲି, ଦେଖଲି କାଣା ନାସ୍ତା ହେଲାନ କି ନାଇଁ। ମୁଇଁ ବ୍ରଶ୍ କରି ନି ଥାଇ ବେଲେ ବ୍ରଶ୍ କରମି ବୋଲି ଭାବୁଥିଲି। ତ ଇଟା ଗୁଟେ ସେ କୁକର୍ ପିଠା ବନଉଥିଲେ ଯେ ଗୁଟେ ହେଇଥିଲା ଯେ ସେ ଖାଇକରି ଗଲା, ଆଉ ଗୁଟେ ବସେଇଥିଲେ ହେଟା। ତ ଇଟା ବାବା ପାଏନ୍ ଗରମ୍ କରୁଥିଲେ। ତାପରେ ମୁଇଁ ଭାବଲି କି ଏତ୍କି ଥିନ୍ ହିଁ ମୋର୍ ଭିଡିଓଟା ଏଣ୍ଡ କରିଦେସି।